ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ ଝୁନି ସୁମି ବ୍ଲଗକେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆରୁ କିନି ଏଟା ସକାଲୁ ଆମର ଟିଫିନ ହେଇଗଲା ରୁଟି ଆରୁ ସନ୍ତଲା। ଏଟା ରୁଟି କରୁଛେ, ସିଆଡ଼େ ବସେଇ ଦେଇଛେ ସନ୍ତଲା। ନାଇଁ ହେବାର୍ ଯେ। ମାଖନ, ବାଇଗନ ଆର୍ ଆଲୁ। ହଁ। ଚନ୍ଦ୍ରିକା ମାନେ ବାହାରୁଛନ୍ ସ୍କୁଲ ଯିବାର ଲାଗି, ସୁମି ଯାଉଛେ ଅଫିସ ଗଲାନ, ଛନ୍ଦା ଦୁକାନକେ ପଲାଲାନ। ଆରୁ କିନି ଚନ୍ଦ୍ରିକା ସେ 10ରୁ 4 ଗଲାନ ସ୍କୁଲ, ବେଲେ ଜାଣା ହଉ ଟିଫିନ କଲେ ଚଲେ। ଦେଖୁନ୍ ଯେ ହେଇ ସାରିଛେ ଏତେ, ଆର୍ ହେବାକେ ଯାଉଛେ ଏତେ। ବଇଛେ। ଦୁଇ ପଟକା ଦେଇଦେଲୁ ଗାଇତି, ହେ ଫୁଲେନି ଆରୁ। ନାଇଁ, ଇତି ସେକି ଦଉଛେ। ସେକି ଦେମି ଫିର୍? ହଁ। ତାୱାରେ କେଡ଼େ କେଡ଼େ ହଉଥିଲା ଏଇଟା। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ମୁଇଁ କାଣା କାଣା କରୁଛେଁ, ଆମେ କାଣା କାଣା କରୁଛେଁ, ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆର୍ ଭାତ ହେଇଯାଇଛେ, ଦାଇଲ ବି ନି ବସାବାର, ତାହେଲେ କିଛି ନି ବସାବାର, ଆଗ ଟିଫିନ ନି ବନାଲେ ଖାଇକରି ସ୍କୁଲ ଯିବା କି ନି ସେ। ତାରପରେ ଛନ୍ଦା ଆଇଲେ ଖାଇଦେସି ନ, ଦୁକାନ ଘାଏ ମଝି ମଝି ପଲେଇ ଆସି। ଆର୍ ସୁମି ବେଲେ ଏନ୍ତାଟା ମାନେ ତାହାକେ ପସନ୍ଦ ନି ଲାଗେ, ସେ ମ୍ୟାଗି ମୁଗା କରସି, ଖାଏସି ଆର୍ ପଲାସି। କେଡ଼େ କେଡ଼େ ହେଇକରି ବାକି ଫୁଲସି ରୁଟି। ମୁଇଁ ଦୁଇ ପଟ କରି ନି ଜାନି, ଯାହା କଲେ ବି ମୋରଟା ପଟେ ଭଲ ହେଲା, ପଟେ ପୁଡ଼ି ଯାଏସି। ମୁଇଁ ବି ନି ଜାନୁଥି ଏଇଟା, ସେକି ମୁଇଁ ନି ଜାନୁଥି, ବେଲି ବରଂ ଜାନସି, ନାନୀ ନୁ ଏଇଟା ଶିଖିଛେଁ ପୁରା। ଦେଖୁନ୍, କେଡ଼େ ସୁନ୍ଦର ହେଇକରି ଫୁଲୁଛେ, କେଡ଼େ କେଡ଼େ ହେଇକରି। ଦେ, ମତେ ଲେସାବୁ। ତାରପରେ ଏଥିରେ ଦେଇଦେବା ତେଲ୍। ତାର ବାପା ତାହାକେ ନୁରଲା କେତେ ଜିନିଷ ଆନି ଦେଇଛେ, ଆର୍ ଗଲା ଫେର୍ କହଲା, ମଛଲି ଆନି ଦେଇଛେ, ଆରେ ବୁଇ ତୋର୍ ଲାଗି ବଏଲା। ଆର୍ କହିକିରି ବି ଯାଇଛେ, ତଥାପି ବି ସେ ରଡୁଛେ ଛୁଆ। ଆପଣମାନେ କେନ୍ତା ରୁଟି କରସନ୍ ତ ନି ଜାନି, ଆମେ ଏନ୍ତା କରି କରସୁଁ, ଆଗ ଫୁଲି ଗଲେ ତାର ଉପରେ ତେଲ୍ ଦେଇ ଦେସୁଁ, ବେଲେ କିନି ପୁରା ସଫ୍ଟ ହେଇକି ରହେସି। ଦେଖୁନ୍, ହେଇଗଲା ରୁଟି। ଠିକ୍ ଅଛେ, ମାଛ୍ ଟିକେ ଆନିଛେ, ସେ ଧୁଆ ରେଥା କଲେ ଯେ, ଏବେ ମାଛ୍ ସାଙ୍ଗେ ଅଣ୍ଡା, ଯେଡ଼େ ମାଛ୍ ଘିନଲେ ବି ଅଣ୍ଡା ବାଧ୍ୟ ବାହାରୁଛେ ନ। ଅଣ୍ଡା ବି ଆନିଛେ, ମାଛ୍ ବି ଆନିଛେ, ସବୁ ରଖିଦେଇଛେ, କିଛି ନି କରବାର୍ ତେ। ଆମେ ଦାଇଲ୍ ବି ନି ବସାବାର୍ ତେ, ଖାଲି ଭାତ୍ ଦୁରା ହେଇଯାଇଛେ ନା ଆଜି। ଜୋରେ ଚାଲ, ରୁଟି ତରକାରୀ କରିଦେମି। ଆମର କାନ୍ଦ୍ରି ଷ୍ଟାର୍ଟ କଲାନ କାନ୍ଦବାର୍ ଲାଗି। ତାର ବାପା ନି ନେଲା ଯେ। ସୋ, ସୋ, ଜାନି ଜାନି କାନ୍ଦୁଛେ, ବୁଝଲୁ କି ନି? ହେନ୍ତା ହଇରାଣ କରସନ୍ ଗାଁରେ। ମାଛ୍ ଆନଲା। ଦେଖୁନ୍, ମୁଇଁ ତାହାକେ ସଫା ସୁତର କରି ଧୁଇ ଦେଲି ନ। ଆର୍ ଯେନ୍ ଖରା ହଉଛେ କି ନି, ଯେତେ ଜଲଦି ଯେନ୍ ଝାଲ ଦଉଛେ ତ ନି କହନ। ତାହାକେ ସଫା ସୁତର କରି ରଖିଦେଲି। ଏଇଟା ମାଛି ଗୁଟେ ଗୁଟେ ହଉଛନ୍, ବୁଆ କାଁ କରିଛି କିଏ ଜାନେ। ଦେ ଥାଲି ଗୁଟେ ଦେରେ ଢାପି ଦେମି। ଆର୍ ଦେଖୁନ୍, ଏତ୍କି ଅଣ୍ଡା ଏଇଟା ବାହାରିଛେ। କେତେ ଅଣ୍ଡା ବାହାରୁଛେ ଯେ ନି କହନ। କେଜେ ମାଛରେ ଅଧା କେଜି ଉପରେ ଅଣ୍ଡା ବାହାରିଛେ। ଏଇଟା ମୁଇଁ ନୁନ୍, ହଲ୍ଦି ଆର୍ ତେଲ୍ ଟିକେ ଦେଇକରି ଗୁଲେଇକରି ରଖିଦେଇଛେଁ। ଆମେ ଟିକେ ଡେରି କରି ରାନ୍ଧମୁ କିନି, ହେଥିର୍ଲାଗି ତାହାକେ ଢାପି ଦେଇ ରଖିଦେଇଛେଁ। ଆର୍ ବିଲେଇ ପାଞ୍ଚ ଛଅ ପଟ ଅଛନ୍ କିନି, ବେଟି ବେଟି ନେଇକରି ଖାଇଦେସନ୍। ଏନେ ଦେଖୁଥିଲେ ଯେ, ଆର୍ ସିଆଡ଼େ ରନ୍ଧା ନି ସରବାର୍ ତେ, ଦାଇଲ୍ ବି ଆଜି ନି ବସାବାର୍ ତେ। ଓ, ହଁ, ଜିତ୍ କଲୁ। କେତେ ବଢ଼ିଆ କାମ କଲୁ। ହଁ, ଠିକ୍ ଅଛେ, ଯ ଖେଲବ ଯ, ଚୁପ୍ ପଡ଼ିକରି। ଖରା କେନ୍ତା ହଉଛେ ଦେଖୁଛ କେନି? ଭିତରେ ଖେଲବ ଯ। ବେଲେ କିନି ସିଆଡ଼େ ଫେର୍ ମାଛ୍ ଯେ ଯେନ୍ ଖାନ୍ ତାଙ୍କଟା ଫେର୍ ସାଧା ରନ୍ଧା ହେଲେ ଯେ ଆମେ ଫେର୍ ଇଆଡ଼େ ମାଛ୍ ରନ୍ଧା ହେବା। ବାକି ଆଜି ଖରା କେଁ ରଡ଼ି ଛାଡୁଛେ। ଏଇଟା ସବୁ ମାଖନ୍, ଆଲୁ, ବାଇଗନ୍ କରି ସନ୍ତୁଲି ଦେଲା। ଆର୍ ତାରଟା ଖାଉଛେ ରୁଟି ସେ। ଆମେ ଯେ କିନି, ଆମେ ଦୁଇ ମା ଝି ଏଥିରେ ନି ଖାଉଁ ବୁଆ, ମୁଇଁ ତ ଚାହାରେ ଖାଏସିଁ ଏକା ରୁଟି, ଯେନ୍ତା ରୁଟି ହେଇଥିଲେ ବି। ଆର୍ ଇ ବେଲେ ଆମର୍ ଚନ୍ଦ୍ରି ଗୁଟେ, ଇ ଗୁଟେ ତରକାରୀ ନି ହେଲେ ନି ଖା। ତ ବାଟଲାଟା ଥିସି ନ, ଏଇଟା ଆଲୁ ଆର୍ କାଣା ଏଇଠି? ଖାଲି ଆଲୁ। ଖାଲି ଆଲୁ ଜୋର କରିଦେଇଛେ। ଆର୍ ସେ ଆଡ଼େ କିନି ଏଇଟା ପୁଟଲକେ ଛାନି ଦଉଛେ। ତାରପରେ ଯେ କିନି ଆମେ ମାଛ୍ ରାନ୍ଧମୁ। ଖରା ଦେଖୁନ୍ କେତେ ଦୂର ତକ୍ ଆଇଲାନ। ଆଜି ଖରାରେ ପୁରା ରାନ୍ଧବାକେ ପଡ଼ବା। ଖାଇଛି ନି ସିଝବା, ତେଲା ଟିକେ ସିଝବା। ନା। ହେଲେ କେନେ ଗାଧିଛେ, ନି ଗାଧବା ତେ? କାଁ ହେଲା ଯେ? ଗାଧ୍ ଲଗାମି ଯେ, ଏନେ ପାଏନ୍ ଅଛେ ଯେ। ଏତେ ଖରା ହଉଛେ କି ନି, ଇ ଫୁଲ୍ ଗୁଟେ କେଁ ଫୁଲ୍ଟେ ଯେ ଏଟା ସେତେ ଫୁଟୁଛେ ପୁରା। କାଗଜି ଫୁଲ୍ ନି ସେଟା। କାଁ ଫୁଲ୍ ଯେ କିଏ ଜାନୁ ବୁଆ। ଦେଖୁନ୍ କେଡ଼େ ସେ ସୁନ୍ଦର ଦିଶିକରି ଫୁଟୁଛେ ଯେ, ଆର୍ 10 ଦିନ କି 15 ଦିନ ରହୁଛେ, ଝଡ଼ବାର୍ ନି ଏକା। ନି ଏକା ଝଡ଼ବାର୍, ଗୁଟେ ଫୁଲ୍ ବି ନି ଝଡ଼ବାର୍, ଆର୍ ପୁଞ୍ଜା ପୁଞ୍ଜା ପୁରା ଫୁଟୁଛେ। ବାପରେ। ନି ହେଲା ଖରାରେ କିନି ସବୁ ଗଛ ମରିଗଲା, ଖାଲି ଇ ଗଛ ଗୁଟେ ଜିଇଁଛେ ନ ଏଟା। ଆର୍ ଏନ୍ତେ ଫୁଲ୍ ଫୁଟୁଛେ। ସେ ରଖୁଛି, ତୁମେ ହେଲେ ପାଚି ଯିବା ସେ ଦେଖ। ହେଇଗଲେ? ଶାନ୍ତି ହେଇଗଲେ? କମ୍ ବେଲ ହେଲା ହେଲାନ। ଦାଏଲ୍ ହେଇଗଲା, ଖାଲି ଲେସୁନ୍ ଟିକେ ଦେଇ ପଡୁଛି, ଲେସୁନ୍ ଆଉ ସୋର୍ଷ ଦେଇକିରି। ମୋର୍ ବାପା ଗାଧିକିରି ଆଇଲେନ, ଏନେ ହରବର ହେଇଗଲା ବେଲେ କେହେନଟା ହେଇ ନି ପାରୁଛେ। ଏଟା ଦେଖୁନ୍ ପୋଟଲ୍। ଏଇଟା ସକାଲେ ଯେନ୍ ସନ୍ତୁଲି ଥିଲା ସେଟା। ଦେଖୁନ୍ ଏଇଟା ତରକାରୀ ଆଲୁ ଝୋଲ୍, ଖାଲି ସାଧା ଆଲୁ ଝୋଲ୍। ଖରା ହେଲାନ ଦେଖ, ପୁରା ଖରାରେ ଆଜି ମାଛ୍ ରନ୍ଧା ହଉଛେ। ଏଟା ସବୁ ଛାନି ଦେଇ ସାରଲାନ, ତାରପରେ କି ମସଲା ଏକା ଦେଇକି ରାନ୍ଧିଦେମୁନ। ଆର୍ ଅଣ୍ଡାକେ ରାତିରେ କରମୁ, ଏରେ ନି କରୁନ। ରଖିଦେଇଥିମୁ ଢାପି ଢୁପା କରି। ତେଲ୍ ଗରମ ହଉଛେ, ତାରପରେ ଦେଇଦେମା ଉଇଲକେ। ହଏ, ସବୁଆଡ଼େ ଛିଟି ଗଲା ତେଲ୍, ପୁରା ମୁଡ଼ରେ କି ନି, ମୁଡ଼ରେ ସବୁଆଡ଼େ ହେଇଗଲା। ଦୁହି ଆଡ଼େ ରନ୍ଧା ହେଇଯାଉଛେ କି ନି, ସେଥିଲାଗି ବୋଲିକରି ଏନ୍ତା ଡେରି ହେଇଯାଏସି। ଆର୍ ବହୁତ ବେଲୁ ନି ହେଲେ ମାଛ୍ ଆନିଦେଲାନ, ସେ ଆଡ଼େ ଫେର୍ ସବୁ ରନ୍ଧା ବଢ଼ା କଲେ ଯେ, ଆର୍ ତାରପରେ ଯେ ସେ ଆଇଁଷ ଜାଗାକେ ଆଏସୁଁ କିନି, ହେଥିଲାଗି ଡେରି ହେଇଯାଏସି। ସବୁ ନାଇଁ। ନାଇଁ ରେ, ବହୁତ ମସଲା ହେଇଯିବା। ମୁଇଁ ତ କାନ୍ଦଲା ଯେ ରେ, ଅନା ହେଲା ଯେ। ତୋର୍ ଲାଗି ଅନା ହେଇଥିବା, ତୋର୍ ଲାଗି ଖାଇଦେ। ମା ମୋର୍ ଗରିଆ ରେ, ଖାଇବା ସବୁ ମାଛ ଖାଇଦେବି ବେଟା, ଯେତେଟା ପାରବୁ ଆଜି ଖାଇଦେବୁ। କାଲି ତୁଇ ମାଛ ଆନିଦେବୁ, ତୁଇ କାଲି ମାଛ ଆନିଦେବୁ ବାପା ବୋଇଲୁ କି ନି? କାଲି ଯଦି ନ ଖାଅ। ହଁ, ଭେରି ଗୁଡ୍, ଭେରି ଗୁଡ୍। ନ କାଲି ସେ ରକମ ହେଲା। ପୁରା ଏଇଟା ସୁତଲି ଘିଚି ଦେଲା କି ନଖ ସାଇଡ୍ ର। ଦେ, ଆରେ, ଆରେ। ଛାଡ଼ି ଯିବା ରେ ବୁଇ। କ୍ରିମ୍ ଟିକେ ଲଗେଇଦେବା ନା? ମଲମ ଟିକେ ଲଗେଇଦେମା ଏବେ। ସେ ସାଇଡ୍ ରୁ ନଖ ପୁରା ଚାବି ଦେଲା କି ଚୁଏଁ, ନଖ ସାଇଡ୍ ରଟା ଘିଚି। ନି ଜଲସି କେଁ ଟିକେ, ହେନ୍ତା ଜଲି ଯାଉଛି, ଜାନି ନି ପାରୁଛି ଛୁଆ। ଯେତେବେଲେ ଲେଖା ନଖ ଚାବୁ। ତାର ଅଭ୍ୟାସ ଜି। ଗୁଡ଼ଟା କେନ୍ତା ଚାବୁଛି ତୁଇ ନି ଦେଖ। ହଁ। ବହୁରିଆ। ଚାବୁଥିଲା, ସୁତଲି ଘିଚି ଦେଲା। ଏଟା ଦେଖୁନ୍, ପାତଲଘଣ୍ଟା ଦେଇଦେଲି, ନୁନ୍ ଦେଇଦେଲି, ବୁଇ କାନ୍ଦଲା କିନି ବେଲେ ମୁଇଁ ଭିଡିଓ କରା ଛାଡ଼ିଦେଲି, ଆର୍ ସିଆଡ଼କେ ଦୌଡ଼ି ଉଠୁଛି। ଟିକେ ନ ସୁତଲି ଘିଚି ହେଇଛେ ବାକି। ସେ କାନ୍ଦୁଛେ, ରଡୁଛେ ଦେଖୁନ୍। କେତେ ଖରା ହଉଥିଲା ରେ, ଏଇଟା ବର୍ଷି ଦେଲା ଟିକେ, ଆର୍ ଫେର୍ ଛାଡ଼ିଗଲାନ। ଆର୍ ଇ ବର୍ଷା ଦିନକେ ଦେଖଲେ କି ନି, ସେ ମାଛ ରନ୍ଧାକେ ବହୁତ ସୋର୍ ପଡ଼୍ସି। ପୁରା ଇତି ମରି ଯେତା, ମୁଇଁ ପୁରା କି ନି ଝୋ ଝୋ ପାଏନ୍ ବର୍ଷୁଥାଏ, ଆର୍ ଭିଡିଓଟେ କରସି ବୋଇଲି, ଆର୍ କରୁଥିଲି ବେଲକେ ତ ଏତି ମୁହୁଁ ତକ୍ ତେଲ୍ ଛିତ୍ରି ଗଲା। ଆର୍ ତେଲ୍ କଢ଼େଇ କେନା ସେ ପାଏନ୍ ଆଡ଼େ ରୁକି ହେଇଗଲା, ନି ହେଲା କି ନି? ପୁରା ଏତି ସମସ୍ତେ ଯାକର କହିଥିତେ ମାରିଦେଲେ, ମାରିଦେଲେ, ମାରିଦେଲେ ବୋଲିକରି। କେଡ଼େ ବଡ଼ ବଦନାମ ଗୁଟେରୁ ଆମେ ବଞ୍ଚିଗନୁ ପୁରା। ମୋର୍ ଭିଡିଓ କରା ହେଇଦିନୁ ବେଲେ ମୁଇଁ ଛାଡ଼ି ଦେଇଥିଲି ନ, ନି କରୁଥେ। ବେଲେ ଇତେ ଏକା ଗାଏଲ୍ ଲାଗଲା, କାଁ ହଉଛେ, ଥରେ ଅଧେ ଏନ୍ତା ହେବା ଯେ କାଁ ହେବା ବେଲେ ଆର୍ ଏନ୍ତା ଗାଏଲ୍ ଲାଗଲା, ମୁଇଁ ଫେର୍ କଲି। ନି ହେଲେ ମୋବାଇଲ ଧଇଲେ ମୋର୍ ହାତ୍ ଥରିଯାଏ, ମୋବାଇଲ ଧଇଲେ ମୋର୍ ହାତ୍ ଥରିଯାଏ ପୁରା। ଯେନ୍ ଖରା ହେଇଯାଉଛେ ଯେ ପୁରା ରଡ଼ି ଛାଡୁଛେ, ଆର୍ ତାରପରେ କି ନି ଫେର୍ ବର୍ଷା ହେଇଯାଉଛେ ନ ସାଙ୍ଗେ ସାଙ୍ଗ ପୁରା। ଏତେ ଖରା ହଉଥିଲା, ଏତେ ଖରା ହଉଥିଲା, ସେ ବୁଇ ଟିକେ ଚୁପ୍ ପଡଲା ଏଦେ। ଆର୍ ଦେଖୁନ୍ ଏଟା ହେଇଗଲାନ। ଆମେ କିହେ ନି ଖାଇବାର୍ ତାଲ୍, ଛନ୍ଦା ଏଦେ ଦୁକାନୁ ଆଇଲା ବେଲେ ଏଦେ ସମସ୍ତେ ବାଢ଼ମୁ, ଚନ୍ଦ୍ରୀ ଖାଇକିରି ଗଲାନ। ଏନ୍ତା ଥି କାହାକେ ଗୁଟେ କହେଲେ ଏଟା ଲାଜେ ମରବାରଟା। ଖରା, ଖରା ଦେଖୁନ୍, ଏଦେ କୁଟି ଦେଲା ବର୍ଷା ଯେ ତରସର ଦୌଡ଼ି ଦୌଡ଼ି ପଲଉଥିଲୁ ନ, ଭାଲ୍ ଭିତରେ ରାନ୍ଧମା କେଁ ବୋଲିକରି। ଫେର୍ ଦେଖୁନ୍ କେତେ ଜୋର୍ ଖରା, କେତେ ଦୂର୍ ତକ୍ ପଲେଇ ଆଇଲାନ।